ଜୟ ଜଗନ୍ନାଥ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଗବାନଙ୍କ କୃପାରୁ ଭଲସେ ଥିବେ। ଆଜି ହଉଛେ କାର୍ତ୍ତିକ ମାସର ଚତୁର୍ଦ୍ଦଶୀ। ଆମର୍ ଇନେ ସମସ୍ତେ କାର୍ତ୍ତିକ ମାସକେ ପୁଣ୍ୟ ମାସ ବୋଲିକିରି ମାନସନ୍। ପ୍ରାୟ ମାଏ ଭଉଣୀ ଇ ମାସଟା ସାରା ରାତି ଅଧରୁ ଉଠିକିରି ଗାଧେଇକିରି ବାଲୁକା ଲିଙ୍ଗ ସ୍ଥାପନ କରିକିରି ପୂଜା କରସନ୍। ଆଉ ଘରେ ବି ତୁଳସୀ ଚଉରାରେ ମୁର୍ଜ ଦେଇକିରି ମା ବୃନ୍ଦାବତୀକେ ପୂଜା କରସନ୍। ଆଜି ପ୍ରାୟ ଜାଗାରେ ନାମ ଯଜ୍ଞ ହେଇକିରି ରାତି ଉଜାଗର ବି ରହେସନ୍। ଆମର୍ ପରମ୍ପରା ଆଉ ଆମର୍ ସଂସ୍କୃତି ହଉଛେ ଗୁଟେ ନିଆରା। କାର୍ତ୍ତିକ ପୂର୍ଣ୍ଣି ଦିନ କଦଳୀ ବାହୁଙ୍ଗାରେ ଡଙ୍ଗା କରିକିରି ବି ଭସାସନ୍। ଇଟା ଦେଖବାର୍ ଲାଗି ଗୁଟେ ମଜା ଲାଗ୍ସି। ତ ଆଜି ମୁଇଁ ବି ରାତିରୁ ଉଠିକିରି ଗାଧେଇକିରି ମା ବୃନ୍ଦାବତୀକେ ପୂଜା କରୁଛେଁ। ଇଟା ଦେଖୁନ୍, ମୁଇଁ ମା ବୃନ୍ଦାବତୀକେ ପୂଜା କରୁଛେଁ। ଆଜି ଚତୁର୍ଦ୍ଦଶୀ ଲାଗି ମୁଇଁ ଗୁଟେ ସ୍ପେସିଆଲ୍ ମଣ୍ଡା କରମି, ଯେନ୍ଟାକି ତେଲରେ ନାଇଁ ଛାନିକିରି ଆମେ କ୍ଷୀରରେ ଛାନ୍ମା। ଅରୁଆ ଚାଉଲ୍କେ ମୁଇଁ ଗ୍ରାଇଣ୍ଡିଙ୍ଗ କରିକି ଇଟା ସିଝେଇ ଦେଇଥିଲି ପ୍ରାୟ 30 ମିନିଟ୍ ହେବା। ଇନେ ପୁର ଦେବା ଲାଗି ମୁଇଁ ନେଇଛେଁ ଭଜା ମୁଗକେ ସିଝେଇକିରି ଗ୍ରାଇଣ୍ଡିଙ୍ଗ କରିଦେଇଛେଁ ଇଟା। ତାପରେ ନଡ଼ିଆ ଇଟା ଗ୍ରାଇଣ୍ଡିଙ୍ଗ କରିକି ରଖିଛେଁ, ଆଉ ଚିନି, ଆଉ ଟିକେ ବାସ୍ନା ଲାଗି ଲବଙ୍ଗ ଦୁଇ ଚାରିଟା ବି ଇନେ ପକେଇଦେମା। ପହେଲା ଯୋଉ ଆମେ କ୍ଷୀରକେ ଗରମ କରିଦେମା। ଇନେ ଚିନି ପକେଇଦେମା ଆମେ। ଇଟା ଖାଏବାର୍ ଲାଗି ଭଲ୍ ଲାଗ୍ସି ଆଉ ଦେହର୍ ଲାଗି ବି ଭଲ୍। ଇଟା ଦେଖୁନ୍, ନଡ଼ିଆ ଆଉ ମୁଗଟା ଟିକେ ମୁଇଁ ମିଶେଇଦେଲି ଚିନି ଦେଇକିରି। ତାପରେ ଆମେ ମଣ୍ଡା ଗଢ଼ମା। ପାଣି ଦେଇ ଦେଇକିରି ଚଟକିବେ, ଯେତ୍କି ଚଟକିବେ ଇଟା ସେତ୍କି ଭଲ୍ ହେବା, ସଫ୍ଟ ହେଇକିରି। ପାଣି ହାତ ହେଇ ହେଇକିରି କଲେ ଭଲ୍ ହେସି। ଇଟା ପ୍ରାୟ ଦୀପାବଳି ଆଉ ଆମ ପୁଷ୍ପୁନିକେ କରସନ୍। ଏଟା ହେଇଗଲା, ଏନେ ତାପରେ ଆମେ ପୁର ଦେଇଦେମା। ହେଇଗଲା ଆମର ମଣ୍ଡା। ଏ ଦେଖୁନ୍, ମୁଇଁ ମଣ୍ଡା ଗଢ଼ି ଦେଇଛେଁ। କ୍ଷୀର ଫୁଟଲାନ, ଏନେ ଆମେ ଲବଙ୍ଗ ଦୁଇଟା ପକେଇଦେମା ବାସ୍ନା ଲାଗି। ତାରପରେ ଏଇଟା ଆମେ ପକେଇଦେମା ଏଇନେ। 10-15 ମିନିଟ୍ ପରେ କାଢ଼ିଦେମା। ଗ୍ୟାସ୍‌କେ ଟିକେ ଲୋ ଫ୍ଲେମ୍‌ରେ ରଖିଥିବେ। ଆସ୍ତେ ଆସ୍ତେ କରି ଫୁଟିଲେ ସିଝବା ଏଇଟା ଭଲ୍ କରି। ଏବେ 10ରୁ 15 ମିନିଟ୍ ହେଇଗଲାନ। ଏବେ ଦେଖୁନ୍, ହେଇଗଲାନ ଆମର୍ ମଣ୍ଡା। ବାହାର୍ କରିଦେମା। ଏଠି ସିଝବାର୍ ଲାଗି ଟାଇମ୍ ଲାଗ୍ସି। ଆପଣମାନେ ବି ଘରେ କରିକିରି ଦେଖିବେ ଆଉ କେନ୍ତା ଲାଗଲା ଯେ ମତେ ଲାଇକ୍, ସେୟାର୍ ଆଉ ସବସ୍କ୍ରାଇବ୍ କରିକି ବତାବେ। ଏ ଦେଖୁନ୍, ହେଇଗଲା ଆମର୍ ଟେଷ୍ଟି କ୍ଷୀରରେ ଛଣା ମଣ୍ଡା।